ଦେଖୁନ୍, ଇଟା ଆଜି ଆମର୍ ଖାଇବାର୍ ବନେଇଛେଁ ଦିନ ବେଲର୍ଟା। ମୋର୍ ଶଶୁର ସବୁଦିନ ଖରା ଦିନ ହେଇଗଲେ ହେନ୍ତା ଖାଇବାର୍ଟା ଖାଏସନ୍। କଂସା ଖୁରିଟାକେ ଆଲୁ ଭଜା ଗୋଲ୍ ଗୋଲ୍ କରି କରାହେଇଥିବା, ଆଉ ଲେଉଟିଆ ଶାଗ୍, ବଡ଼ି ଫୁଲା, ଆଉ ନୂଆ ତେନ୍ତେଲ୍ ଥି ପିଆଜ୍ ଗୁଟେ ପିଟିକି ଦିଆ ହେଇଥିବା ହେଲେ ସେ ସବୁଦିନ ଖାଏସନ୍। ତାର୍ ଉପରେ ଅଧିକା ତୁମେ କିଛି କରିପାର, କିନ୍ତୁ ଏତ୍କି ଡେଲି ଡେଲି କରବାକେ ସେ କହେସନ୍। ବେଲେ ଆଜି ସୋର୍ ପଡ଼ିଗଲା। ସେ ତ ବହୁତ ଦିନୁ ଖରାପ୍ ହେଇଗଲେନ, 2013 ମସିହାରୁ ଖରାପ୍ ହେଇଗଲେନ। ବେଲେ ଆଜି ଟିକେ ସୋର୍ କରି ପକାଲି, ମୁଇଁ କହିଲି ତାଙ୍କର୍ ଇଚ୍ଛାରେ ଟିକେ ଦେଖାସିଁ ଦିନେ ବଏଲି। ଇଟା ପନିପରିବା ଯାକ ସବୁ ଆଲୁକେ ହେଟା କାଟିଦେଲି, ଆଉ ଇଟା ଲେଉଟିଆ ଶାଗ୍ ଲାଗି ପିଆଜ୍ କାଟୁଛେଁ। ଲେଉଟିଆ ଶାଗ୍ କାଟିକିରି ରନ୍ଧା ବଢ଼ା, ଇଟା କିଛି ଦେଖାବା ନାଇଁନ, ହେଟା ତାଙ୍କୁ ମନେ ପକେଇକିରି ଆଜି ଟିକେ ଇଟା କଲି। ଆଉ ଲେଉଟିଆ ଶାଗ୍କେ ପୁରା ପାଲିସ୍ କରି ଲୁକେ କାଟସନ୍। ମୁଇଁ ବି ଜାଣିଥିଲି ପାଲିସ୍ କରି କାଟସନ୍ ବୋଲିକିରି, କିନ୍ତୁ ମୁଇଁ ବିହା ହେଇକି ଆଇଲି ବେଳକେ ମୋର୍ ଆଇ ଶାଶୁ ଥିଲେ, ସେ କହିଲେ ଶାଗକେ ପୁରା ପାଲିସ୍ କରି ନାଇଁ କାଟବୁ କେତେବେଳେ, ଟିକେ ଲମ୍ବା ଲମ୍ବା କରି କାଟବୁ ଆଉ ଭାଜି ନାଇଁ ଦେବୁ, ଭାଜି ଦେଲେ ତାର୍ କିଛି ଲାଭ ନାଇଁ। ଆଉ ଦେଖଲି ମୁଇଁ ଯେ ଭାଜି ଦେଲେ ବେଶୀ ଯେତ୍କି ମିଠା ନାଇଁ ଲାଗେ, ଶାଗଟାକେ କଅଁଳ କରିଥିବ, ଟିକେ ଲମ୍ବା ଲମ୍ବା କାଟିଥିବ ହେଲେ ବେଶୀ ମିଠା ଲାଗ୍ସି। ମୁଇଁ ସେ ଅନୁସାରେ, ତାଙ୍କର୍ ଅନୁସାରେ ଏବେ ରାନ୍ଧୁଛେଁ, ଭଲ୍ ଲାଗୁଛେ। ସେ ପୁରା ଭାଜି ହେଲା ଅପେକ୍ଷା ଏଇ ଶାଗଟା ବେଶୀ ଭଲ୍ ଲାଗୁଛେ। ଦେଖୁନ୍, ଏଟା ଆଳୁ ଭଜା ଥି ବେସନ୍ ଟିକେ ଦେଇଦେଲି, ମସଲା ଗୁଣ୍ଡ, ନୁନ୍, ହଲ୍ଦି ଆଉ ଚାଉଲ୍ ବଟା ଦେଇକି ସେ ହେତେ ନାଇଁ ଖାନ୍, ବେସନ୍ ଦେଇକରି ଭଜା କରାହେସି। ମତେ ଚାଉଲ୍ ବଟା ଦେଇକରି ଭଲ୍ ଲାଗ୍ସି, ହେଲେ ତାଙ୍କର୍ ଅନୁସାରେ ଆଜି କରିଛେଁ ବୋଲିକରି ବେସନ୍ ଦେଇକରି କରିଦଉଛେଁ। ଆଉ ପିଆଜ୍ ଦେଇକରି ବଡ଼ି ବି ଦେସନ୍, ହେଲେ ବଡ଼ି ଫୁଲା କରିଛେଁ ଯେ ମୁଇଁ ନାଇଁ କହେ, ଆମେ ତ ବଡ଼ି ବେଶୀ ନାଇଁ ଖାଉଁ, ଖାଏବାର୍ ଲାଗି ଅସୁବିଧା ଲାଗ୍ବା ବୋଲି ଶାଗେ ବଡ଼ି ନାଇଁ ଦେଇ, ନହେଲେ ଶାଗେ ବଡ଼ି ସିଝେଇକରି ଚୁରିକି ଦେଲେ ପସନ୍ଦ ନାଇଁ କରନ୍। ଶାଗେ ବଡ଼ିକେ ଭାଜିକି ସିଝେଇ ଦେବ ଆଉ ଚୁରି ଦେଲେ ବହୁତ ଖୁସିରେ ଖାଉଥିଲେ, ଆଉ ଭଲ୍ ଲାଗ୍ସି ବି ସେଟା। ଭାଜିକିରି ଗୁଣ୍ଡ କରି ଦେବା ଅପେକ୍ଷା ସେଟା ବେଶୀ ଭଲ୍ ଲାଗ୍ସି। ଆଉ ଦେଖୁନ୍, ଇଟା ଶାଗ ଲମ୍ବା ଲମ୍ବା କି କାଟିଛେଁ, ବେଶୀ ଛୋଟ୍ ଛୋଟ୍ କି ନାଇଁ କାଟୁ ଆମେ। ଆଉ ଦେଖୁନ୍, ଇଟା ହେଇଗଲା ଶାଗ। ଆଉ ଶାଗ ତ ବେଶୀ ଟାଇମ୍ ନାଇଁ ଲାଗେ। ତାପରେ ଇଟା ବସେଇ ଦେଇଛେଁ, ଇଟା ଭାତ ପଖାଲ୍ ଜଲ୍ଦି କରିଦେଇଛେଁ ଟିକେ, ଆଉ ଭଜା ବସେଇଛେଁ, ଆଉ ଇଟା ବଡ଼ିକେ ଫୁଲେଇ ଦେମି। ବଡ଼ି ଫୁଲା ମୁଇଁ ତ ନାଇଁ ଖାଏଁ, ତାଙ୍କର୍ ଲାଗି ଖାଲି ଟିକେ ଇଟା କରିଦେବି। ଆମେ ତ ଦୁଇ ଜଣ ଅଛୁଁ ଜାନିଛନ୍, ଏନ୍ତା କରି। ଏଥି ତେନ୍ତେଲ୍ କୁଳେ ଯାକର୍ ଦେସୁଁ ସେ ଖାଏଲା ବେଳକେ, କିନ୍ତୁ ଆଜି ନାଇଁ ଦିଏ। ଆମେ ତ ଖଟା ଟିକେ ଖାଇ ନାଇଁ ପାରୁଁ, ଇଏ ବି ଖାଇ ନାଇଁ ପାରନ୍ ଅମୃତା ହେସି, ହେଥିର୍ଲାଗି ନାଇଁ ଦିଏ। ଇଟା ତାଙ୍କର୍ ଷ୍ଟାଇଲ୍ରେ ବାଢ଼ି ଦେଇଛେଁ। ଏଟା ଦେଖୁନ୍, ବଡ଼ି ଫୁଲା ଇଟା, ଏଟା ପିଆଜଟେ ପିଟି ଦେଇଛେଁ, ଦେଖୁନ୍, ଏନ୍ତା ପିଟି ଦେଲେ ଖାଏସନ୍। ଆଉ ଇଟା ତେନ୍ତେଲ୍ କୁଳେ, ଏତ୍କି ତେନ୍ତେଲ୍, ଚିଟକିକରି ଏନ୍ତା କରି ଖାଏସନ୍। କେନ୍ତା ଲାଗଲା କମେଣ୍ଟ କରବେ, ରଖୁଛେଁ।